ଜୟ ମା ସମଲେଇ। ସମସ୍ତଙ୍କୁ ମୋର ଜୁହାର। ବାହୁଡ଼ା ଯାତ୍ରାର ଆପଣମାନଙ୍କୁ ସମସ୍ତଙ୍କୁ ବହୁତ ଶୁଭକାମନା। ଆଜି ଆସୁନ୍ ଆମେ ବନାମା ମାଖନର ପୋଡ଼ ପିଠା। ଏଥିର୍ ଲାଗି ଆମେ ଚାଉଲ 2 କପ୍ ନେମା, ସେଟାକେ ଆମେ ଭଲସେ ଧୁଇଦେମା। ଏଟାକେ ଆମେ ବତରେଇକି ରଖିଦେମା। ଓଭରନାଇଟ୍ ବତରେଇକି ରଖଲେ ବି ଏଟା ବହୁତ ବଢ଼ିଆ ହେସି। ଯଦି ନାଇଁ ହଉଛେ ବଏଲେ ଆମେ ଆଟଲିଷ୍ଟ 3-4 ଘଣ୍ଟା ଆମେ ଏଟାକେ ବତରେଇକି ରଖମା। ସେଥିରେ ସେହି କପରେ ନା ଆମେ ବିରି ବି ଦେମା, ଅଧା କପ୍ ଦେମା। ଚାଉଲ 2 କପରେ ବିରି ଅଧା କପ୍ ଆମେ ଏଥିରେ ଦେଇଦେମା। ଆଉ ସେଟାକେ ବି ଧୋଇକିରି ଆମେ ବତରେଇକିରି ରଖିଦେମା। ମାଖନ ଗୁଟେ ଫାଲ୍ ନେମା ଆମେ, ଏଟାରେ ଭଲ୍ କରି ତାର୍ ଛାଲିକେ ଆମେ ଛାଞ୍ଚିଦେମା। ଟିକେ ମୋଟା ପାଚଲା ମାଖନ ନେଇଥିବେ। ମାଖନ ପୋଡ଼ ପିଠାର୍ ଲାଗି ଆମେ ପାଚଲା ମାଖନ ନେମା ବଏଲେ ବଢ଼ିଆ ଲାଗ୍ସି, ନାହେଲେ ହେତେ ଭଲ୍ ନାଇଁ ଲାଗେ। ତାର ମିଠା ଅଂଶ ବି ବହୁତ ଥିସି, ଏଟା ବଢ଼ିଆ ଲାଗ୍ସି। ସେଥିର୍ ଲାଗି ଆମେ ଏଟାକେ ଛୋଟ ଛୋଟ କରିକିରି କାଟିଦେମା। ଆଉ ଗୁଟେ ପ୍ୟାନରେ ନା ପାଣି ଟିକେ ଦେଇକିରି ଗରମ କର୍ମା। ପାଣି ଟିକେ ଗରମ କରିଦେମା। ଆଉ ତାପରେ ଏଇ ଛୋଟ ଛୋଟ କରିକି କାଟିଥିଲା ଯେନ୍ ମାଖନକେ ଆମେ ସେଥିରେ ଦେଇକି ଆମେ ଏଟାକେ ସିଝେଇଦେମା। ଟିକେ ସିଝିଯିବା, ତାର ଯେନ୍ତା କଞ୍ଚାପଣଟା ଯିବା, ଟିକେ ସିଝିବା, ହାତେ ଯେନ୍ତା ତାମିଲି ଦେଲେ ଆମର ହେଇଯିବା, ହେନ୍ତା କରି ଆମେ ସିଝେଇଦେମା। ତାପରେ ଗୁଟେ ନଡ଼ିଆ ଗୁଟେ ଫାଲ୍ ନେମା, ସେଟାକେ ଆମେ ଭଲସେ ଉସ୍କେଇ ଦେମା। ବଡ଼ ବଡ଼ ପିସ୍ କରିକିରି ଆମେ ଏଟାକେ ଟିକେ ଉସ୍କେଇ ଦେମା ବଏଲେ କୁନ୍ନିରେ ଏଟାକେ ଆମେ କୁରିଦେମା। ବଡ଼ ବଡ଼ ପିସ୍ ଯେନ୍ଟା ଅଛେ ସେଟା ମିଡିୟମ ହେଲେ ଆମେ ଏଟାକେ କୁରିଦେମା। ଆଉ ଛୋଟ ଛୋଟଟା ଯେନ୍ଟା ଅଛେ ସେଟାକେ ଆମେ ଛୋଟ ଛୋଟ କରିକି ରଖିଥିମା ଯେ କାଟିକିରି ଆମେ ପିଠାର ଉପରେ ପକାମା ସଜାବାର୍ ଲାଗି। ତାପରେ ନା ଆମେ ଚାଉଲକେ ଗୁଟେ ଗ୍ରାଇଣ୍ଡରର ଜାର୍ରେ ନେମା ଆଉ ବିରିକେ ବି ସେଥିରେ ନେଇଯିମା। ଆମେ ବତରେଇକି ଯେନ୍ ରଖିଥିମା, ସେଟାକେ ଆମେ ଗୁଟେ ଗ୍ରାଇଣ୍ଡର ଜାର୍ରେ ନେଇଯିମା। ମାଖନ ଦେଖୁନ୍ ଆମର୍ ହେଇଗଲାନ। ଏଟାକେ ଆମେ ସେହି ବିରି ଆଉ ଚାଉଲରେ ଟିକେ ଗରମ ଗରମ ଥିବା ଆଉ ଆମେ ଏଟାକେ ଦେଇଦେମା। ଦେଇକିରି ଆମେ ଏଟାକେ ଗ୍ରାଇଣ୍ଡିଙ୍ଗ କରିନେମା। ଦେଖୁନ୍ କେତେ ବଢ଼ିଆ ପେଷ୍ଟ ହେଇଛେ। ଏତ୍କି କରି ରଖ୍ବେ। ତାପରେ ବାକି ମାଖନକେ ବି ଆମେ ଏଥିରେ ପିସେଇ ଦେମା। ଆମେ ଗୁଟେ ଅଧା କପ୍ ଯାକ ପାଣି ବାଲା ଗୁଡ୍ ଦେମା। ସେଥିରେ ସୋଢ଼ା ଅଧା ଚାମଚ ଯାକ ଦେମା, ନୁନ ଚାମଚଟେ ଦେମା। ତାପରେ ଯେନ୍ କୁରିକି ରଖିଥିଲା ନଡ଼ିଆକେ ଦେଇକିରି ଆମେ ଭଲସେ ତାକେ ଫେଣ୍ଟି ଦେମା। ଭଲସେ ମିଶେଇ ଦେମା ଏଟାକେ। ତାପରେ ନ ପତର୍ ନେମା, ତିନିଟା ପତର୍ ନେମା, ଯେତ୍କି କଢ଼େଇ ନେଇଥିମା ସେନ୍ତା ହିସାବରେ। ସେଥିରେ ଘିଅ ଟିକେ ଲଗେଇଦେମା। ଘିଅ ଲଗେଇ ଦେଇକିରି ଆମେ ସେ ପେଷ୍ଟକେ ସେଥିରେ ଦେଇଦେମା। ଆମେ ରଖିଥିଲା ନଡ଼ିଆ, ସେଟାକେ ଆମେ ଛୋଟ ଛୋଟ କରିକି କାଟିକିରି ଆଉ ଚେରି 8-10ଟା ଆମେ ଏଥିରେ ତାକେ ସଜେଇକିରି ଦେଇଦେମା। ତାର୍ ଉପରେ ଆମେ ଫେର୍ ପତର୍ ତିନିଟା ଏନ୍ତି ତାର୍ ଉପରେ ଦେଇଦେମା ଆଉ ଢାଙ୍କି ଦେଇକିରି ଆମେ ଗ୍ୟାସରେ ବସେଇଦେମା। ଗ୍ୟାସରେ ଫାଷ୍ଟ ଆମେ ହାଇ ଫ୍ଲେମ୍ରେ ଦେଇ ଦେଇକିରି ତାପରେ ଲୋ ଫ୍ଲେମ୍ରେ ଆମେ ଘଣ୍ଟେ ଯାକ ବସେଇଦେମା। ତାପରେ ଦେଖୁନ୍ କେତେ ବଢ଼ିଆ ପୁଡ଼ି ଯାଇଛେ। ପତ୍ରରେ ଏନ୍ତା ଦେଇକିରି କଲେ ନା ପୁରା ଯେନ୍ତିକିରି ପୁରା ଚୁଲ୍ହିରେ ପୁଡ଼ା ହେଇଥିସି ହେନ୍ତା ଲାଗ୍ସି ଆଉ ବହୁତ ବଢ଼ିଆ ହେଇଥିସି। ଦେଖୁନ୍ କେତେ ସୁନ୍ଦର ହେଇଛେ, ବହୁତ ସ୍ମୁଥ ହେଇଛେ ବି। ଏଟାକେ ଆମେ କାଟିଦେମା। ଇଟା ତ ଦେଖୁନ୍ କେତେ ବଢ଼ିଆ ହେଇଛେ। ଆଉ ଆପଣମାନେ ବି ବନଉନ୍ ଆଉ ଖାଉନ୍। ଆଉ କାଲିଆ ମହାପୁରୁ ତ ତାଙ୍କର ମାଉସୀ ଘରୁ ଆଜି ପୋଡ଼ପିଠା ଖାଇକିରି ବାହୁଡ଼ା ଦିନ ବାହାରିଲେ। ଆଉ ଆପଣମାନେ ବି ବନେଇକିରି ଘରେ ଖାଉନ୍। ଜୟ ଜଗନ୍ନାଥ।